ୱାଓ, ମସ୍ତ ହେଇଛେ ଆଜି ସକାଲର୍ ଜଲଖିଆ। ଆର୍ ଜଲଖିଆ ଥି କାଣା ଅଛେ କହେମି, ଆଲୁ ସନ୍ତୁଲା ସାଙ୍ଗେ ପରଠା। କେତେ ଦିନୁ ଇଚ୍ଛା ଥିଲା କିନି ପରଠା ଖାଏବାକେ, ବାକି ଆଜିକା ଫାଇନାଲି ପରଠା ହିଁ କଲି ଆରୁ ଖାଏଲି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଆରୁ ଇଟା କିନି ସକାଲୁ ସକାଲୁ ବେଲେ କିନି ସବୁ କାମ୍ ସାଏଲି, ସବୁ କାମ୍ ବେଲେ ଗଧା କଚା, ପୂଜା ପାଠ, ଏ ନୁ ଜେଡ୍ ସବୁ ଘର୍ ପୁଛା ପୁଛି ସବୁ କରି କରି କୁରାକେ ସବୁ ସଲା କିନି। ଆଗରୁ ମୁଇଁ ଉଠି କରି କିନି ଘର୍ ଦୁଆର୍ ବନ୍ଧା ବୁନ୍ଧିଟା କରି ଦେଇକରି, ତାପରେ ଆଜକା କନ୍ଥାପଟା ଖଣ୍ଡ ଦୁ କାଚ୍ଲି। ତାର୍ ମାନେ 2 ଦିନ ହେଲାନ କାଚୁଛେଁ ଦୁଇ ଦୁଇ ଖଣ୍ଡ ସଖାଲୁ ସଖାଲୁ, ବେଲେ ଏକା ସାଙ୍ଗେ ତ ସବୁ କାଚି ନାଇଁ ପାରେ, ମୋର୍ ଦିହେଁ ଏତେ ତାକତ୍ ନାଇଁନ, ବେଲେ ଦୁଇ ଦୁଇ ଖଣ୍ଡ କରି ଇଟା କାଚି କରି ଶୁଖେଇ ଦଉଛେଁ। ଆର୍ କନ୍ଥାପଟା ଚାର୍ ଖଣ୍ଡ ପାଞ୍ଚ ଖଣ୍ଡ କାଚ୍ଲି ଆଜକା, ଆର୍ ଶୁଖେଇଦେଲି। ଆରୁ ସବୁ କାମ୍ ସାଏଲି, ତାର୍ ମାନେ ଘର୍ ଘୁରା ପୁଛଲି, ତାପରେ ପୂଜା ପାଠ ଇଟା ସେଟା ସବୁ ସଲା। ତେହେର ପେନ୍ ଆନ୍ଲି, ଦୁଇ ଜୁଡ଼ା ପେନ୍ ଆନ୍ଲି। ତେହେର କିନି ଇଟା ଭିଡିଓଟା ଷ୍ଟାର୍ଟ କରିନେଲିନ। ଆଲୁ ଭଜା କରମି, ଆରୁ ଭିଡିଓଟା ଇନୁ ଷ୍ଟାର୍ଟ କର୍ମା ଆଲୁ ଭଜାନ। ଆରୁ ଇଟା କିନି ତ ଆମର୍ ନାଇଁ ଖୁଲବାର୍ ନେ, ସୁଖା ଦେବ ବୋଲିକରି ଗଭର୍ନମେଣ୍ଟ ତାର୍ ମାନେ ଅର୍ଡର କରିଛନ୍, ବେଲେ କିନି ଇହାଦେ ଟିକେ ଫ୍ରି ହେଇକରି ଘରେ ଟିକେ କାମ୍ କବାର୍ କରି ହଉଛେ। ଆରୁ ଛୁଆମାନଙ୍କୁ ହାନି ଯେତେ ଖରା ଥି କାଣା କିଏ ନାଇଁ ମରବା କହ? ଛୁଆମାନେ ବି ମରବେ, ଆମେ ବି ମରମୁ। କାଁ କର୍ମା କହ? ଗଭର୍ନମେଣ୍ଟର ରୁଲ୍ ଯଦି କଲା ବେଲେ କିନି କରବାକେ କାମ୍ ବାଧ୍ୟ ଏ। ଆରୁ ଇଟା ନୁନ୍ ନୁନା ଦେଇଦେଲି, ଆର୍ କିନି ଇଟା ଭାଜି ଭୁଜା କରିକିନି ଏନ୍ତା କରି ମୁଇଁ ଭାଜ୍ସି। ପାତଲଘଣ୍ଟା ଗୁଟେ ଦେଲେ କିନି ସ୍ୱାଦ୍ କର୍ସି, ହେଥିଲାଗି। ଆଉ ବି ଆଲୁକେ ଯଦି ଭାଜ୍ଲେ ବି ତ ଗୁଟେ କିସମ୍ ଅଲଗା ଅଲଗା, ତାର୍ ଟେଷ୍ଟ ଟିକେ ଅଲଗା ଅଲଗା ଆଏସି। ବାକି ଏନ୍ତା କରି ଭାଜ୍ଲେ ଇଟା। ଆର୍ ମିର୍ଚା ଗୁଣ୍ଡ ମୁଇଁ ନାଇଁ ରଖି, ବେଲେ କିନି ମିର୍ଚା ଇଟା ଗୁଟା ଗୁଟା ଦେଇଛେଁ, ପେଲେ ଫାଲ୍ ଫାଲ୍ କରିଛେଁ, ପ୍ରିୟା ଖାଇ ନାଇଁ ପାରବାର୍, ତାର୍ ଟୁଣେ ଟିକେ ଘା ବାଗିର୍ ହେଇଛେ, ହେଥିଲାଗି କିନି କାଟି ଦେଇଛେଁ ବେଲେ ସେ ତାର୍ ମାନେ ଖାଏଲା ବେଲେ ଅଲଗେଇ ପାରବା, ହେଥିଲାଗି। ଏଟା ଡାବି ଡୁବା ଦେଲି। ଆରୁ କିନି ଆମେ ଇହାଦେ ରୁଟି ବନାମୁ। ଆର୍ କିରଣ ବାପା କଢ଼େଇ ବସାଲେନ ବେଲେ କଢ଼େଇଥି ରୁଟି ନାଇଁ ବନଉ, ହେନ୍ତା ନିସି। କଢ଼େଇ କାଁ କରି ବସାସୁଁ କହେମି କି କଢ଼େଇକେ ଆଗରୁ ଟିକେ ସେଁକି ଦେଲେ କିନି ସେ ଜଲୀୟ ଅଂଶଟା ନାଇଁ ଥିସି, ରୁଟି ନୁ ଯେନ୍ ବାହାରିସି କିନି, ହେନା ଉଦାଲିଆ ନାଇଁ ହୁଏ, ହେଥିଲାଗି କିନି କଢ଼େଇକେ ସେଁକି ଦେସୁଁ। ଆରୁ ମୁଇଁ ବେଲୁଥିନି, କିରଣ ବାପା ସେଁକୁଥିଲେ, ରୁଟି ହେଇଗଲା। କିରଣ ବାପାକେ ବୋଇଲି ତେଲେ କରିଦିଅ ବେଲେ। ଇମାନକେ କହିଲୁ ସୁଖା ଖାଏବ କେଁ ରେ ବଏଲା କି ନାଇଁ ଗୋ, ଆମେ ନାଇଁ ଖାଉଁ ବଲସନ୍, ଦୁଇଟା ନାଇଁ ଖାନ୍। ବେଲେ କିନି ତେଲିଆ ଇଟା ଫିର୍ ମୁଇଁ, ତାର୍ ବାପା ବୋଇଲେ ମୁଇଁ ନାଇଁ ପାରେ ଭାଇ, ତୁଇ କର୍। ଏତେ ଗରମ୍ ଥି କିନି କେନ୍ତା ଲାଗୁଛେ, ରାନ୍ଧଲା ଲୋକେ ନାଇଁ ରାନ୍ଧତି ଆର୍ ନାଇଁ ଖାଏତି ବାଗିର୍ ଲାଗୁଛେ। ଏକ୍ଲା କେ ହେଲେ ବିଲକୁଲ୍ ନାଇଁ ରାନ୍ଧତି ଆର୍ ନାଇଁ, ଏତେ ଗରମ୍ ବାବା, ରହି ନାଇଁ ହେବା। କାଁ କର୍ମା କହ, ଗରମ୍ ଅସହ୍ୟ ହେଇଯାଉଛେ। ଆମର୍ ଇଆଡ଼େ ହଉଥିବା, ହିଆଡ଼େ ନାଇଁ ହୁଏ, ସମୁଦ୍ର କୂଲିଆ ଜାଗା ଥି ନାଇଁ ହୁଏ। ବାକି ଆମର୍ ଇ ପଶ୍ଚିମ ଓଡ଼ିଶା ନିକେ ଜହ ତାତି, କାଁ କର୍ମା କହ, ଆମର୍ ଗାଁ ଗହଲି ରହି ନାଇଁ ହୁଏ। ନାଇଁ ହେଲେ ବି ଖାଏବୁ, ନାଇଁ ହେଲେ ବି କରବୁ, କାଁ କରବୁ କହ? ରନ୍ଧା ବଢ଼ା ନାଇଁ କଲେ ଖାଏବାକେ ନାଇଁ ମିଲେ। ଆରୁ ଯେନ୍ମାନେ ନାଇଁ ରାନ୍ଧନ୍ ବେଲେ ତ ସେମାନେ କଲେ କଲେ ଥିଲେ କିନି ପଙ୍ଖା ତଲେ ଥୁନ୍ କି ଗଛ୍ ତଲେ ଥୁନ୍, ତାହାକୁ ହେ ଲାଗ୍ବା। ଆର୍ ତୁଇ AC ଠାନେ ବି ଥା ରେ ମା, ଆର୍ ରାନ୍ଧବୁ ବେଲେ କିନି ତୋତେ ଯେନ୍ତା କଲେ ବି ଗରମ୍ ଲାଗ୍ବା। କଥାଟା ହେଟା ହେ। ଆରୁ ରୁଟି କରି ସାଏଲି, ଆରୁ କିନି ସମକୁ ଖାଏବାକେ ଦେଇନେଲି, ଆରୁ ମୁଇଁ ଇଟା କିନି ଖାଉଛେଁ। ସେ ତଲକେ ଆନ୍ଲି ଆରୁ ଟାଇମ୍ଟା କିନି ଇଟା 9 ବାଜିଛେ, ପୁରାପୁରି 9 ବାଜିଛେ। ଆର୍ 9 ବଜେକେ ହିଁ ଆମର୍ ଜଲଖିଆ। ଆମକୁ ଜଣେ ପଚରେ, ତମେ କେତେବେଲେ ସକାଲେ ଖାଏସ ବା ଜଲଖିଆ କରସ? ଆମେ 9 ବଜେ ଯାଇକରି ଖାଏସୁଁ ବୋଇଲେ। ପାଏନ୍ ପୁନି ବସେଇ ଦେଇଛେଁ, ଚାଉଲ୍ ଚୁଲା ଲଗେଇ ଦେଇଛେଁ। ଆରୁ ଇଟା କିନି ଶାଗ୍ ଆନିଛେଁ ମୁଇଁ, ମୁନଗା ଶାଗ୍ ଇଟା। ନରେଶ୍ ଘରର୍ ମାଇ ପିଲା ଚଢ଼ିଥିଲେ ତାକର୍ ମୁନଗା ଗଛ୍କେ। ଇଅ ମୁଇଁ ପାଏନ୍ ନେଇ ଯାଇଥିଲି, ଦେଖଲି, ଇ ପୁଆ ହନୁମାନ ବାଗିର୍ ଦିଶୁଛ କେଁ ରେ ବୋଇଲି ବେଲେ କିନି, ତାର୍ ବୁଆ ଚଢ଼ିଛେ, ତାର୍ ପୁଅମାନେ ଚଢ଼ିଛନ୍। ଏ ମା, ଏଡ଼କି ଗୁଏଁରା ମାନେ ତମେ ଚଢ଼ିକରି ଶାଗ୍ ତୁଲୁଛ ରେ, ମତେ ଦିରା ଦିଅ ବୋଇଲି ବେଲେ କିନି, ହେଟା ଦେଲେ ଦିରା ଯେ କିନି, ଆନିଛେଁ ଆର୍ ଇଟା କିନି ରାନ୍ଧ୍ମି ମୁଇଁ ଇଟା। ମହେଶ୍ ଆର୍ ନିଲେଶ୍ ତୁଲିଛନ୍ ଇ ଶାଗ୍ ଇଟା। ବେଲେ ଇଟା ବାଛୁଛୁଁ ଆମେ ଦୁହି ଲୁକ। ଆରୁ ମତେ ପାଲେ ବୋଲେ ତମର୍ ଗଛେ ଶାଗ୍ ନାଇଁ ହେବାର୍, ବାକି ଆମର୍ ଗଛେ ଶାଗ୍ ପାଲୁଛେ ଯେ ତୁଲି ନାଇଁ ହୁଏ ଆରୁ ନାଇଁ ହେବାର୍ ତାଲି। ଦୁସ୍ରା ଗଛେ ଯେନ୍ତା ଶାଗ୍ ହେସି କିନି, ଆମର୍ ଗଛେ ଟିକେ ଏନ୍ତା ମାସେ ଶାଗ୍ ନାଇଁ, ପାଏନ୍ ବର୍ଷା ହେଲେ ଯାଇକରି ଶାଗ୍ ଟିକେ ଜହ ଟିକେ ହେସି। ଆର୍ ହେବା ବେଲେ ଖୁଟି ଖୁଟି ବାଗିର୍ ତ ଡାହି ମାନେ ପାଲୁଛେ, ତୁଲି ନାଇଁ ହୁଏ, ଭାଙ୍ଗି ଯିବା ଡାହି, କିଏ ଚଢ଼ବା ହେ ଉପର୍କେ ହେଲେ। ଆର୍ ଗରମ୍ କାହାର୍ ଆଡ଼େ କେନ୍ତା ହଉଛେ ଯେ ଟିକେ କହେବେ। ପୁରା ଆମର୍ ଆଡ଼େ ଯେତେ ଗରମ୍, ଅସହ୍ୟ ଗରମ୍, ରହି ନାଇଁ ହେବାର୍। ଆମର୍ଟା ତ ଆଡବେଷ୍ଟର୍ ଘର୍ ମାନେ ବିଲକୁଲ୍ ରହି ନାଇଁ ହେବାର୍, ସତ୍ କଥା କହୁଛେଁ। ଆର୍ ଡବଲ୍ ପ୍ଲସ୍ ଯାର୍ ଘର୍ ମାନେ ଥିବା କି ପାଟେନ୍ ଘର୍ ମାନେ ରହି ହଉଥିବା, ଆମର୍ଟା କିନି ଉପରେ ନଡ଼ିଆ ବଡ୍ଡା ଦେଇଛୁଁ। ତାପରେ ସେ ଇଆଡ଼େ ଆଜିକା ଫିର୍ କିରଣ ଆନ୍ଲେ ପରିଚିତ ଭରିକର୍ ପୁଆଲ୍ ଦେଇଛୁଁ, ବାକି ବିଲକୁଲ୍ ରହି ନାଇଁ ହେବାର୍। ଆରୁ କାଁ କର୍ମା କହ, ପଙ୍ଖା ଯେତେଟା ଚଲୋ କି ଜାଣା ଚଲୋ, ଉପରୁ ଗରମ୍ ହେଲେ କାଁ କରବ? ଆରୁ ଇହାଦେ କାଣା ହେବା କିନି, ଆମର୍ ଇଆଡ଼େ ଜମିନ୍ ମାନକେ ଯେନ୍ ପାଏନ୍ ମାନେ ଥିଲା ନିକେ, ସେଟା ଅଟବା। ସାରିଦେଲୁ କେଁ ଗାଧୁଆ? ଏଟା କିନି ଭାଜ୍ମି, ଆଉ ଏଟା କିନି ଶାଗ୍ ରାନ୍ଧ୍ମି। ତାର୍ ମାନେ ମୁନଗା ଶାଗ୍ ଯେନ୍ ଏଟା ବାଛିଥିଲେ, କିରଣ ପାଖେ ଦୁଇ ଲୋକ ମିଶିକରି ବାଛଲୁ, ଆରୁ ଶାଗ୍ ରାନ୍ଧମା। କେନ୍ତା ଗହ ଦଉଛେ। ବଲ୍ ଆମର୍ ଘରେ ଅହରହ ବଲ୍ ଜଲୁଥିସି, ବଲ୍ ଜଲିଗଲା ବେଲେ କିନି ରହି ନାଇଁ ହେବାନ ବିଲକୁଲ୍। ଆର୍ ଗଛ୍ ତଲେ ବି କିନି ଦୁଇପହରେ ଆର୍ ରହି ନାଇଁ ହେବାନ। ଆର୍ ଏଟା ଶାଗ୍‌କେ କିନି ଦୁଇଥର ରାନ୍ଧ୍ମି, ଦିରା ଶାଗ୍ ରଖିଛେ, ମୋର୍ ଲାଗି ରାନ୍ଧ୍ମି ଅଲଗେ, ଆରୁ ଇଟା ଦିରାକେ ରାନ୍ଧୁଛେ ଉଇଲ୍ ପାତଲ୍ ଘଟା ଦେଇକରି। ଆର୍ କାଲିକା ଆମେ ଯାଇଥିଲୁ ଅତାବିରା ମାର୍କେଟ୍, ଆରୁ ଅତାବିରା ମାର୍କେଟ୍ ଥି କିନି ଜଣେ ମୋର୍ ସବସ୍କ୍ରାଇବର୍ ଝିଅ ଭେଟ୍ ପଡ଼ିଥିଲେ ଯେ ମତେ କିନି ଡାକିଲେ, ମୁଇଁ କଥା ହେଲି, ବାକି ତାକର୍ ନାଁ ନାଇଁ ପଚରେଇ ପାରଲି, କେନ୍ତା ସୁରେ ଥିଲି ଯେ କି ତାକର୍ ସାଙ୍ଗେ ବି ଭିଡିଓଟେ ବି କରି ନାଇଁ ପାରଲି। ଆରୁ ମତେ ମାଫ୍ କରବ, ମୁଇଁ ତମର୍ ସାଙ୍ଗେ ଭିଡିଓଟେ ବି ନାଇଁ ହେଲେ କିନି ଭିଡିଓ ଥି ତମର୍ ନାଁ କହିଥିତି ଇହାଦେ। ବେଲେ କିନି ତାକର୍ ସାଙ୍ଗେ କଥାବାର୍ତ୍ତା ହେଲୁଁ ମାର୍କେଟ୍ ଭିତରେ, ଆମେ ମାର୍କେଟ୍ ନ ରହେସୁଁ ବୋଲିକରି କହେଲୁ, ଭଲ୍ ଲାଗଲା। ଆରୁ ଭଗବାନ୍ ତାହାକୁ ଆଶୀର୍ବାଦ କରୁନ୍। ତାକର୍ ବାବୁ ଏ କିନି ନିଏ ଯିବା ଗୁଟେ ଅଛେ। ଆର୍ ଭଲ୍ କରି ମହାପ୍ରଭୁ ରଖିଥନ୍। ଆରୁ ଦେଖୁନ୍, ଇଟା ଶାଗ୍‌ଟା ମୁଇଁ କେନ୍ତା କରି ରାନ୍ଧିଦେଲିନ, ବେଲେ ଭାଜି ଦଉଛେଁ। ଆର୍ ଇ ଶାଗ୍ ରସ୍ ନାଇଁ ଥାଏ ବାଗିର୍ ମତେ ଲାଗ୍ସି, ଯାହାକି ଯେନ୍ତା ହଉ। ଆର୍ ଚାବଲେ କିନି ଟାନ୍ ଟାନ୍, ଭଲ୍ ଏ ଟାନ୍ ଟାନ୍ ଶାଗ୍ ଏ, ସଜନା ଶାଗ୍। ଭଲ୍ ଏ, ଯେ ଖାଏବା ଆର୍ ଯେ ନାଇଁ ଖାଏବା ଭଲ୍ ଏ। ଆରୁ ମୁଇଁ ଇଟା ଭଏସ୍ ଓଭର୍ କରିଛେଁ ଯେ କିନି, ଇ ଫ୍ୟାନ୍ ଆର୍ ଇନ କୁଲର୍ ଥିଲା, ଇଟା ଦୁଇଟା ବନ୍ଦ କରିଦେଇଛେଁ। ଆର୍ କିନି ଝମ୍ ଘମ୍ ଝାଲ୍ ଦଉଛେ। ବାକି ଆରେ ଘରେ ଇଟା ଫ୍ୟାନ୍ ଚଲୁଛେ ବେଲେ କିନି ହେଥିରେ ଆବାଜ୍ ହଉଛେ। କାଁ କର୍ମା କହ, ଆବାଜ୍ ଆଏଲେ ବି ଟିକେ ଏନ୍ତା ମାସେ କିନି ଏନ୍ତା ଆବାଜ୍ ଉବ୍ଜି ଆଏସି ନ। ଆରୁ ସକାଲ୍ ବେଲିଆ ତ ନେ ଟାଇମ୍ କେତେବେଲେ ଯେ କର୍ମି ହେଲେ, ହେଥିର୍ଲାଗି ତ ନାଇଁ କରିପାରୁଥି, ଟାଇମ୍ ନାଇଁ ଇଟା ହେଇପାରୁଥି ଯେ। ବାକି ଇହାଦେ ଟିକେ ଟାଇମ୍ ବହରେଇ କରି କର୍ମି। ଆର୍ ଭିଡିଓକେ ଦେଖୁନ୍, ମୁଇଁ ଟିକେ କେତେ ଟାଇମ୍ ଦେଇକରି ତାର୍ ମାନେ ଇଟା କରୁଛେଁ, କେତେ ଟାଇମ୍ ଇଟା କରି କରି। ଆରୁ ଟିକେ ମତେ ସପୋର୍ଟ କରୁନ୍, ଆପଣମାନକର୍ ସପୋର୍ଟ ହିଁ ଜହ ଜରୁରୀ ଏ। ଆର୍ ଆପଣମାନେ ସପୋର୍ଟ କଲେ ମୁଇଁ ବି କିନି ଆଗ୍‌କେ ବଢ଼୍ମି। ଇଟା କିନି ବଜାରରୁ ଆନିଥିନି ଲାଉ, ଆର୍ ଇଟା 10 ରୁପିଆ ବାଲା ଏ, 10 ଟଙ୍କା ଦେଇଥିନି ଗୁଟିକେ। ଆରୁ ଲାଉ ତୁନ୍ ରାନ୍ଧ୍ମି। ଆରୁ ମତେ ଜଣେ ଆମର୍ ୟୁଟ୍ୟୁବର୍ ଭଉଣୀଟେ କହେଲେ ଯେ ତମେ ଖାଲି ଆଲୁ ଚନା ତୁନ୍ ରାନ୍ଧସ କେଁ? ଏକ୍ଚୁଆଲି ସତ୍ କଥା, ଏମାନେ ନାଇଁ ଖାନ୍ କିଛି ବେଲେ କିନି ଆଲୁ ଚନା ତୁନ୍ ହିଁ ସବୁଦିନେ ରାନ୍ଧୁଛେଁ। ଆରୁ ମାର୍କେଟ୍ ନୁ କିନି 3 କେଜି ଆଲୁ ଆନ୍ସି। 3 କେଜି ଆଲୁ ଆନ୍ସି ଯେ କିନି ପୁରା ହପ୍ତେ 3 କେଜି ଆଲୁ। ଆରୁ ଯେନ୍ ହପ୍ତା ମାର୍କେଟ୍ ଯଦି ନାଇଁ ଗଲ, ବଜାର୍ ନାଇଁ ଗଲ ବେଲେ ତୁନ୍ ଶାଗ୍ କମ୍। ହେଥିର୍ଲାଗି କିନି ଇଟା ଆଲୁ ଚନା ପ୍ରାୟ କିଛି ଗୁଟେ ନାଇଁ ପାଏଲ ବେଲେ କିନି ଆଲୁ ଦୁଇଟା ସିଝେଇ ଦିଅ, ଆଲୁ ଦୁଇକେ ରାନ୍ଧ। ଆରୁ ଏମାନେ କିନି କିଛି ନାଇଁ ଖାନ୍, ଆଲୁ ହିଁ ଖାଏବେ, ଆରୁ ମିଲ୍ମିକର୍ ଖାଏବେ, ଦାଏଲ୍ ଖାଏବେ, ହେଥିର୍ଲାଗି କିନି ଆଲୁ ଚନା ହିଁ ମୁଇଁ ରାନ୍ଧସି। ଏଟା ଲାଉକେ କାଟୁଛେଁ। ଆରୁ କଅଁଲି ଅଛେ ନାଇଁ, ବଢ଼ିଆ ହେଇଛେ, ମସ୍ତ ହେଇଛେ, କଅଁଲିଟା କିନି ରାନ୍ଧଲେ ବଢ଼ିଆ ହେସି। ଆର୍ ବଢ଼େ ବଢ଼େଟା ଥିଲା, ମୁଇଁ ନାଇଁ ବଏଲି, ମାନେ କିଏ ନାଇଁ ଖାନ୍, ଆର୍ ମୁଇଁ ବଡ଼ଟା ବେଟି କରି କାଁ କରି ଆନ୍ମି, ଛୋଟ୍‌ଟା ଗୁଟେ ହେଥିର୍ଲାଗି ଆନିଛେଁ। ଆର୍ ବଜାରରୁ ଆନିଥିଲି ମାଖନ୍ ଆନିଛେଁ, ଯେ ମାଖନ୍ ଦେଖଲେ କିନି ଆମର୍ ଘରର୍ ଲୋକ୍ ଭିର୍କିସନ୍। ବାକି ମୁଇଁ ବଏଲି କିରଣ ପାଇଁ ମାଖନ୍ ଗୁଟେ ଯେନ୍ତା କଲେ ବି ନେମି। କାଁ କରିକି ତୁନ୍ ଶାଗ୍ ମାନେ କିଛି ଖାଏବାର୍ ନି, ଆର୍ ମାଖନ୍ ଚନା ଆଲୁ ଏନ୍ତା କରି କେଭେ ଗୁଟେ ତରକାରୀ ବି ଦିନେ ଦୁଇ ଦିନ କଲେ ହେଲେ ହେବା, ହପ୍ତା ଯିବା ବୋଲିକରି ମାଖନ୍ ଗୁଟେ ବି ଆନିଛେଁ। ଆଉ ଏଟାକେ ମୁଇଁ ଲାଉ ତୁନ୍ ରାନ୍ଧମି। ସଥଲି ଆର୍ ଲାଉ ଆର୍ ପାତଲ୍ ଘଟା କିନି, ପାତଲ୍ ଘଟା କାଲିକା ଆନିଥିଲି ମୁଇଁ 3 କେଜିକେ 50 ଟଙ୍କା। ବଡ଼୍ ବଡ଼୍‌ଟା ଭଲ୍ ଥିଲା। ବେଲେ କିନି କେଜି 20 ଟଙ୍କା ଲେଖାନ୍ ଦଉଥିଲେ ବେଲେ 3 କେଜିକେ 50 ବେଲେ ମୁଇଁ 3 କେଜି ଏକା ଆନି ଆସି ବେଲେ। 3 କେଜି ବେଲେ କିନି ଖଟା ଉଟା ବି କେତେବେଲେ ଖାଇ ହେସି, ଦେଖୁଛ ସିଜନ୍ ହେନ୍ତା ଏ। ଆର୍ ଇହାଦେ ଆମିଲ୍ ଝିମିଲ୍ କେ ମନ୍ ଲାଗ୍ସି। ଆମ୍ ଜାମ୍ ଖାଇଲେ ଟିକେ ଦେହ ଭଲ୍ ନାଇଁ ରହେବାର୍, ହେଥିର୍ଲାଗି କିନି ଏନ୍ତାଟା ମାନେ ହେଲେ ଖାଏମା। ଆର୍ ଲାଉ ଖାଇଲେ ଦେହ ଲାଗି ଭଲ୍ ଏ, ବାକି ମୋର୍ ପରିବାର୍ ନାଇଁ ଖାନ୍ ବୋଲିକରି ମୁଇଁ ନାଇଁ ରାନ୍ଧେ। କେନ୍ ଦିନେ ଦିନେ ରାନ୍ଧସି। ଆର୍ ଲାଉକେ ସଁଥଲି ଦଉଛେ ନୁନ୍ ଦେଇକରି, ଇନ ତ ପାଏନ୍ ବାହାରବା ଖଲ୍ ଖଲ୍। ଆର୍ କିନି ମୁଇଁ ଆଜିକା ରାନ୍ଧମି ଲାଉ ତୁନ୍‌କେ ମଗଫଲି ବେସାର୍ ଦେଇକରି ରାନ୍ଧମି। ଆର୍ ମଗଫଲି ବେସାର୍ ଥି ଲାଉ ତୁନ୍ କେନ୍ତା ଲାଗ୍ସି ଯେ ଦେଖମା ଖାଇକରି, ବଢ଼ିଆ ଲାଗ୍ସି, ପୁରା ଟେଷ୍ଟ ଲାଗ୍ସି। ଆର୍ ରାନ୍ଧସନ୍, ଆରୁ ଲେସୁନ୍ ଲୁସୁନ୍ ତ ଇଟା ସେଟା ନାଇଁ ଦେବାର୍ ମୁଇଁ। ହେଥିର୍ଲାଗି ମିର୍ଚା, ଜିରା, ସୁର୍ସୋ ଆରୁ ମଗଫଲି, ଏତ୍କି ଜିନିଷ୍ ବାଟି କରିକିନି ମଗଫଲି ବେସାର୍ ଦେଇକରି ରାନ୍ଧମି ଆଜିର ଲାଉ ତୁନ୍। ଆର୍ ସଁଥଲି ଦେଲି ନା, ଆର୍ ଆନିକିନି ବେସାର୍ ଲଗାମି। ଦେଖୁନ୍, ସିଝିଗଲାନ ଫାପେ, କେନ୍ତା ହେଇଛେ, ବଢ଼ିଆ ହେଇଛେ। ଫାପେ କେଁ ପୁରା ସିଝିଗଲାନ। ଏଇନ ବେସାରଟା ଖାଲି ଢାଲି ଦେମି ଆର୍ ଦେବି କିନି। ପନରା ଦିଶଛେ, ମଗଫଲି ଯେହେତୁ ଦେଇଛେ ନିକେ, ମଗଫଲି ଦିଟା ହିଟାଲି ଆର୍ ଦେଇନେଲି, ଏଇଟା ପନରା ଦିଶଲା। ଏଇଟା ହଳଦୀ ଗୁଣା ଟିକେ ଭୁରେଇ ଦେମା, ଜବାନ ହେବା। ହେନା ବଢ଼ିଆ ହେଲା କିନି। ଆରୁ ଯାହାକେ ଟେଷ୍ଟ ଖାଇବାକେ ମନ୍ ଲାଗ୍ବା ବେଲେ କିନି କିଛି ନାଇଁ ଦେଲେ ବି ମଗଫଲି ଯୁଡ଼ି ଦେଇ କରି ବାଟି କରି ଲାଉ ତୁନ୍ ରାନ୍ଧବ, ଜହ ବଢ଼ିଆ ଲାଗ୍ସି ଲାଉ ତୁନ୍ଟା। ଆରୁ ଇଟା ଥିଲା କାଲିର୍ ବେଲର୍ ଭିଡ଼ିଓ। ଆରୁ ମୁଇଁ ବାହାରଲି ଇଟା ବେଲର୍ ବେଲିଆ ଘିନି ଯିବାର୍ ଲାଗି। ଆରୁ କେତେ ଖରା କରିଛେ ଦେଖୁନ୍, ଟାଏଁ ଟାଏଁ କରିଛେ ଯେ ମୁଇଁ ଯାଏସିଁ ଆମର୍ ଘରେ କିନି ବଜାର୍ କିଛି ନାଇଁ, ସେ ଦାଏଲ୍ ଯୁଡ଼ି ଆନ୍ମି ବୋଲିକରି ଗଲି। ଆରୁ ଦାଏଲ୍ ଯୁଡ଼ିଟା ଆନ୍ଲି ରେ ବୁଆକୁ, ରେଟ୍ଟା କହେମି ବେଲେ କିନି ମହା ମୁସ୍କିଲ୍ ଏ। ଆରୁ ମୁଗ୍ ଦାଏଲ୍ ଅଧା ପାକେ 20 ଟଙ୍କା। 120, ମୁଇଁ କହେଲି ବେଲେ 120 ଟଙ୍କା ହେଇଛେ କେଜି, ଆର୍ ତୁମେ ଅଧା ପାକେ 20 ଟଙ୍କା। ହଁ, ନାଇଁ ନାଇଁ, ମୁଇଁ ଗଁଲି ଗାଁ ଏ ବୋଲିକରି କହେଲି। ତାର୍ ମାନେ ମୁଇଁ ଆର୍ ସେନୁ କିଛି ନାଇଁ ଘିନ୍ଲେ ଲାଭ୍ ଦେବା, ଆରୁ ସେନୁ ଜବାବ୍ ଇଟା କରି କରି କଥାବାର୍ତ୍ତା ହେଇକରି କିଛି ଦୁକାନ୍ ଇଟା ନାଇନ। ଆରୁ ହର୍ ଦୁକାନ୍ କିନି ଆମର୍ ଗାଁ ଥି କିନି ଜହ ମହଙ୍ଗା କରସନ୍। ପୁରା ସବୁ ଦୁକାନ୍ ତାର୍ ମାନେ କିଛି ନି କିଛି ମହଙ୍ଗା କରସନ୍। କାଁ କରବ, ନାଇଁ ଘିନ୍ଲେ କି ଅସୁବିଧା ବେଲେ ଘିନ୍ବାକେ ବାଧ୍ୟ ଏ। ନାଇଁ ହେଲେ ଆମର୍ ପଡ଼ାର୍ ଦୁକାନ୍ ମାନେ ଖାସ୍ କରି ଜହ ମହଙ୍ଗା, 5 ଟଙ୍କାର୍ ଜିନିଷ୍ 15 ହିଁ ନେବେ। ନାଇଁ ଘିନ୍ତିରେ ବଲବ, କାଣା ବାହାର୍ ସାଇଡ଼୍ ଯାଇକରି ଆନ୍ତି ବାଗିର୍ ଲାଗ୍ସି। ଆରୁ ଅସୁବିଧା ବେଲ୍କେ ଆର୍ ଇଟା ସିଧା ବାହାରଲୁ ଆମେ ବେଲହୁକା ପୁରା ବେଲ୍ ବୁଡ଼ାକେ। ଆର୍ ବେଲ୍ ଦେଖୁନ୍, ବୁଡ଼ି ଆଏଲାନ। ଆର୍ ହେତେ ବେଲ୍କେ ଆମେ ବଜାର୍ ଇଟା ବାହାରଲୁ। ରାନ୍ଧି ବାଢ଼ି ଦେଲି ହେଟା, ଦାଏଲ୍ ଆରୁ ଭାତ୍ ଆର୍ ଦାଏଲ୍ ରାନ୍ଧିଛେନ, ଆର୍ କିଛି ନାଇଁ ରାନ୍ଧି। ଜାଣା ହେଲେ ମାର୍କେଟ୍ ନୁ ଆନ୍ଲେ ଇଟା କର୍ମୁ ବୋଲି। ଆରୁ ଇଟା ଦୁହି ଲୁକ ଆମେ ଯାଉଛୁଁ, ଝାଲ୍ କେନ୍ତା ଦଉଛେ ମତେ କିନି। ଆର୍ କିରଣ ବାପା ମତେ ପାସ୍ କରି କରି ଗଲେନ, ପହଞ୍ଚି ଗଲୁ ଦେବାଲ୍। ଦେବାଲ୍ କିନି କିରଣ ବାପା ଯାଇଛନ୍ ତାକର୍ ମାଲିକ୍ ନିକେ, ଆର୍ ମୁଇଁ ଇଟା ଛକେ ଠିଆ ହେଇଛେଁ। ବେଲେ ମୁଇଁ କାଁ ଯାଏତି? ଆର୍ ମୁଇଁ ଇଟା ଛକେ ଠିଆ ହେଲି, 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 ଆରୁ ଟିକେ ବସ୍ସି ହେଲେ ବୋଇଲି, ଆର୍ ଘାଏ ବସ୍ଲି ପାଲେ। ଆର୍ ଛକ୍ଟା ଦେଖୁନ୍ କେନ୍ତା ଅଛେ ଯେ ଆମର୍ ଗାଁ ଦେବାଲ୍ ତାର୍ ମାନେ। ଆର୍ ଇଟା ଆମର୍ ଗାଁ ସିଧା ରୋଡ଼୍ ନେ ଦିଶେ, ବାଟ୍ ଯେନ୍ ଦିଶୁଛେ, ହେଟା ଆମର୍ ଗାଁ ଯିବାର୍ ବାଟ୍ ଏ। ଆର୍ ମୁଇଁ ବସିଛେଁ ଇଟା ରେଲ୍ ଷ୍ଟେସନ୍ ଆଡ଼କେ ଯିବାର୍ ବାଟ୍ ଏ। ଆର୍ ଇଟା କିନି ଦେବାଲ୍ ଆଡ଼ୁ ସିଧା ଇଟା ବାଟ୍ ଏନେ ଯେ। ଆର୍ ପହଞ୍ଚି ଗଲୁ ମାର୍କେଟ୍। ମାର୍କେଟ୍ ନ ଇଟା ଦେଖୁନ୍ କେତେ ଭିଡ଼ ଯେ ବୁଆ, ଲୁକ ବାକ ଗହଦା ଘମକା। ଆରୁ ଆମର୍ ଅତାବିରା ବଜାର୍ ବଢ଼ିଟି ବଜାର୍ ଏ, ଲୋକ୍ ବାକ୍ ଜହ ଗଦା ହେସନ୍। ଆରୁ ଜହଟି ଲୋକ୍ ଇଟା। ଆର୍ କାଲିକା କିନି ବଜାର୍ ସେ ଝିଅକେ କିନି ମୁଇଁ ଭେଟ୍ ପଡ଼ିଥିଲି। ଆରୁ ଭଗବାନ୍ ତାକର୍ ମଙ୍ଗଲ୍ କରୁନ୍, ତାକର୍ ପରିବାର୍ ଭଲ୍ରେ ରହୁନ୍। ଆର୍ ମତେ ତାକର୍ କଥା କିନି କେତେ ବଢ଼ିଆଁ ଲାଗଲା, ମତେ ମାଉସୀ ମାଉସୀ ବୋଲି ଡାକଲେ ନି କି, ଇ ବା କିଏ ଗା ବୋଲଛେଁ ବେଲେ କିନି ବଢ଼ିଆଁ ଲାଗଲା ପାଲେ। ଆରୁ ଇଟା ମାର୍କେଟ୍ କରି ସାଏଲୁଁ, ଆରୁ କିନି ମୁନି ତୁନ୍ ଶାଗ୍ ଦେଖୁନ୍। ଆର୍ ଇଟା ଆମେ ବାହାରିଲୁଁ ଆମେ, ବେଲେ କିରଣ ବାବାଟା ଗାଡ଼ି ଥି ଲଦିଛନ୍। ଆର୍ ଆମେ ଯିମୁ ଇହାଦେ ଘରକେ ପଲେଇ ଯାମୁ। ଅନ୍ଧାର୍ ହେଇଛେ ଦେଖୁନ୍। ଆର୍ ଆମେ ସିଧା ପଲେଇ ଆଇଲୁଁ ରେଙ୍ଗାଲି କ୍ୟାମ୍ପ। ରେଙ୍ଗାଲି କ୍ୟାମ୍ପ କିନି ଛୁଆମାନଙ୍କର୍ ଲାଗି ଖାଏବାର୍ ଲାଗି କାଁ କାଣା ଧର୍ମୁ ବୋଲିଥିନୁ। ଆର୍ ଭିଡ଼ିଓକେ ଜହ ଲମ୍ବା ନାଇଁ କରେ, ଇନେ ରଖୁଁ, ବାଏ।